ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଥିଲି ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ମୁଇଁ ଗଧା ପଧା ସାରିକିରି, ପୂଜା ପୂଜି ସାରିକିରି ପୁରା ରେଡ଼ି ହେଇଗଲିନ। ନାସ୍ତା ନାଇଁ କରବାର୍ ଦେ, ନାସ୍ତା ବନାମି ଇହାଦେ। ଆଉ 2-3 ଦିନ ହେଲାନ ମୁଇଁ ବ୍ଲଗ୍ ନାଇଁ ଦଉଥି, ମିନି ବ୍ଲଗ୍ ଦଉଥିଲି ସେଟା, ଆଉ ବଡ଼ଟା ନାଇଁ କରିପାରୁଥି। ନାଇଁ କରିପାରୁଥି ବେଲେ ଥଣ୍ଡା ହେଇଥିଲା ଗୁର୍ଦୁଟେ, ବେଲେ ମତେ ତଣ୍ଟି ଚିଉଥିଲା, ଭଲ୍ ବି ନାଇଁ ଲାଗୁଥି। ତ ସେଥିର୍ଲାଗି ବୋଲି ନାଇଁ କରୁଥି। ତ ଭାବଲି ଯେ ଆଜକା ବ୍ଲଗ୍ ଗୁଟେ ଷ୍ଟାର୍ଟ କରସି ଲମ୍ବାଟା, ତ ହେଥିର୍ଲାଗି ବୋଲି ଆଜକା ଷ୍ଟାର୍ଟ କରିଦେଲି। ଆଉ ଇହାଦେ ମୁଇଁ ଇଟା ନାସ୍ତା କରମି, ତାପରେ ଫେର୍ ଆଗକେ କାଣା କାଣା କରୁଛେଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ତ ଠିକ୍ ଅଛେ, ଚାଲୁନ୍ ଫେର୍ ଯିମା। ତ ଇଟା ଆସିଗଲା ଆମର୍ ବାବୁ କୋଚିଂ ନୁ। ମୁଇଁ ଗାଧି ପାଧି ସାରିଲି, ରେଡ଼ି ହେଇ ସାରିଲି, ନିଜେ ଇହାଦେ ଆଉଛେ ଇଟା। ଇହାଦେ ଦୁଇ ମା ପୁଅ ଆମେ ନାସ୍ତା କରମୁ। ଇଟା ଦେଖୁନ୍, ଆମର୍ ବାବୁ ନଡ଼ିଆ ଉଁଚଲଉଛେ, ଆଉ ଆଜକା ଜଣେ ଡାକିଛନ୍, ଶନି ମେଲା କରୁଛନ୍ ଯେ ସେନ୍କେ ଯିବାର ଅଛେ, ତ ଇଟା ନଡ଼ିଆ ଉଁଚଲେଇ ଦଉଛେ, ମୁଇଁ ପୂଜା ସାମାନ ବାହାର କରାସି। ହଉ, ଫେର୍ ପଛେ କଲା ବେଲେ ସେ ଚଢ଼ାମି, ପଛେ କର୍ମି। ଟିକେ ଥୋଇ ଦେଇଛେ। ତ ଇଟା ଦେଖୁନ୍, ମୁଇଁ ପଲେଇ ଆସ୍ଲି ଆଉ ଭାତ୍ ଟିକେ ଗାଲି ଦେଲି। ଆଉ ମସଲା ଟିକେ ବାଟ୍ବାର୍ ଲାଗି ଲେସୁନ୍ ଲୁସୁନା ହିଟାସି ବୋଲଛେ, ଲାଇନ୍ଟା ପଲେଇଗଲା। ଆଉ ଆମର୍ ବାବୁ ଛାଞ୍ଚୁଛେ ଆମ୍। ଆଜ୍ ଆମର୍ ବାବୁ ମୋର୍ କେତେ କବାର୍ କରି ଲାଗୁଛେ। ଆଉ ଆମ୍ ଛାଞ୍ଚୁଛେ, ଇଟା ଆମ୍ ପାଏନ୍ ବନାମୁ, ଆଉ ଆମ୍ ଖଟା ଟିକେ କର୍ମି ବୋଲଛେ। ବେଲେ ଆମ୍କେ ଏଟା ଛାଞ୍ଚି ଦେ ବୋଲି ଛାଞ୍ଚୁଛେ ବସିକିରି, ନଡ଼ିଆ ଉଁଚଲେଇ ଉଚଲା ଦେଲା, ମୁଇଁ ଥୁଇ ଆଇଲି। ତ ମୁଇଁ ମସଲା ଲାଗି ଟିକେ ସଜ୍ ପତର୍ କରିଦେସି ସବୁ। ତ ଇଟା ଦେଖୁନ୍, ମୁଇଁ ଆମ୍ ଖଟା ବସେଇଛେଁ, ଆଉ ଇଟା ଇହାଦେ ଜଷ୍ଟ ଇଟା ଗୁଡ଼୍ ଦେଇଛେଁ। ଆଉ ଆମ୍ ଖଟା ତ ହେନ୍ତେ ହି ସବୁବେଲେ ମନ୍ କରସନ୍, ଆମ୍ ମିଲୁଥିବା ତ ମୁଇଁ ବନଉଥିସି ନା। ତ ଇଟା ଚାଲିଛେ ଆମ୍ ଖଟା, ଆଉ ଇଆଡ଼େ ବସେଇ ଦେଇଛେଁ, ଇଟା ବସେଇ ଦେଇଛେଁ ଆଲୁ ଭଜା। ନୁହେଁ ହୁଏ, ଜଷ୍ଟ ଇହାଦେ ଟିକେ ହଉଛେ ବସେଇଛେଁ। ତ ଆମର୍ ବାବୁ ଆଲୁ ଭଜା ବଏଲା ବେଲେ ଟିକେ ବସେଇ ଦେସି ବୋଇଲେ। ବାବୁ ଲାଗି ଭାତ୍ କାଢ଼ି ଦେଇଛେଁ, ଆଲୁ ଭଜା, ଆମ୍ ଖଟା, ଆଉ ରାତି ଚିକେନ୍ ରାନ୍ଧିଥିଲି, ତ ତାର୍ ଲାଗି ଥୁଆ ହେଇଥିଲା ଇଟା। ତ ଇଟା ଖାଇବାର୍ ଲାଗି ବସିଛେ, ନୁହେଁ ବସେ, ବସବା, ତାର୍ ଲାଗି କାଢ଼ି ଦେଇଛେଁ। ତ ଦେଖୁନ୍, ଇଟା ତାର୍ ପରେ ଫିର୍ ମୁଇଁ ପଲେଇ ଆସ୍ଲି ଖାଇବାର୍କେ ଦେଇ ଦୁଆ ସାରିକିରି ପୂଜା ଠାନ୍କେ। ପୂଜା ସାମାନ ଆନିକିରି ଥୁଇ ଦେଇଥିଲି, ବାକି ପୂଜା ତ ନାଇଁ ଷ୍ଟାର୍ଟ ହେଇଥି। ତ ପଲେଇ ଆସ୍ଲି, ଠିକ୍ ଟାଇମ୍କେ ହିଁ ଆସ୍ଲି। ଆଉ ଇଟା ସବୁ ହୋମ୍ ହୁମା ଚାଲିଥିଲା। ଆଉ ତାର୍ ପରେ ଆଳତି ଅଛେ, ତ ଆଳତି ଟିକେ ଦେଖ୍ମି, ତାର୍ ପରେ ଯିମି। ତ ଇଟା ପୂଜା ସାମାନ ଧରିକିରି ବସି ଦେଇ ଦେଇଥିଲି ଆଘରୁ, ବେଲେ ପଲେଇ ଆସ୍ଲି ଫେର୍ ପୂଜା ଠାନ୍କେ ଟିକେ। ଆଉ ପୂଜା କରୁଥିବେ ଟିକେ ନାଇଁ ଆଇଲେ ଭଲ୍ ନାଇଁ ଲାଗେ, ଡାକିଛନ୍ ଯେହେତୁ। ତ ଇଟା ଆମର୍ ଜୁହ୍ନା ଘର୍ ପାଖେ ହିଁ ପୂଜା ହଉଥିଲା, ତାକର୍ ଘର୍ ଜୁହ୍ନା ଘର୍ ପାଖେ ଅଛେ। ତ ଇଟା ମୁଇଁ ଆଇଛେଁ, ଇଟା ପୂଜା ପୂଜି କରୁଛନ୍। ପବିତ୍ରମସି, ଶତଧାରଂ ବସୁ ପବିତ୍ରମସି, ସହସ୍ରଧାରଂ ଦେବତ୍ୱା ସପିତା ପୁନାତୁ। ବସୁ ପବିତ୍ରେଣହଂ ଶତଧାରେଣଂ ହୁତବା କାମାଧ୍ୟକ୍ଷଃ। ଦାଦା ଗାଲି ହଉଥିଲେ ବଲବୁନ। ପାଏନ୍ ଗୁଟେ ଡବାଥି ସରି ଯାଇତା। ଠିକ୍ ହେଲା। କେନ୍ତା ଏଇଥାନେ ପଡ଼ିତେ ନା କି? ଟିକେ ଟିକେ ପକାବ। ହେଟା ମଝିରେ ଯୁଡ଼େ ଆମର ଛାଡ଼ିଦେବ। ଭୁବଃ ସ୍ୱାହା ଇଦଂ ଭୁବଃ। ଓଁ ସଃ ସ୍ୱାହା ଇଦଂ ସ୍ୱଃ। ପୂର୍ବେ ପଶ୍ଚିମାଗ୍ରହଂ, ପଶ୍ଚିମେ ପୂର୍ବାଗ୍ରହଂ, ଉତ୍ତରେ ଦକ୍ଷିଣାଗ୍ରହଂ, ଦକ୍ଷିଣେ ଉତ୍ତରାଗ୍ରହଂ, ଏଷୋ ଜାତୋ ସୈବ ଜାତୋ ଅଗ୍ନୀନାଂ ପ୍ରତାଗ୍ନିନୋ ସର୍ବତୋମୁଖଃ। ଓଁ ତଣ୍ଡୋ ଅଗ୍ନିବର୍ଣ୍ଣସ୍ୟ ବିଦ୍ୟା ଅୟଷ୍ଟାର୍ବହ୍ନିଃ ତମଃ ଶ୍ମଶାनं ଯଜେକନାମାଗ୍ନେଃ ଅଗ୍ନିଦେବତାଭ୍ୟଃ ସନ୍ତୁଷ୍ଟଂ ବ୍ରତମାପୋ ଶାନ୍ତିଃ ବନସ୍ପତିଃ ଶାନ୍ତିଃ ଅଗ୍ନୟଃ ଶାନ୍ତିଃ ବାୟୁଃ ଶାନ୍ତିଃ ପୃଥିବୀ ଶାନ୍ତିଃ। ତାପରେ ପୂଜା ସରିଗଲା, ଇଟା ଆଳତି ହଉଛେ, ଆଉ ଆଳତି ସରିଗଲା, ସରଲା। ତ ମୁଇଁ ଠିକ୍ ଟାଇମ୍କେ ହିଁ ଆସିପାରିଲି। ଆସ୍ମି ଆସ୍ମି ବୋଲୁଥିଲି, ଖାଇବାର ପିଇବାର ଦେଇ ଦୁଆ ସାରିକି ସବୁ କାମ ସାରିଲି, ଏଇଟା ଆସ୍ଲି। मंडल मध्य सूर्य देव है, रक्त वर्ण है जिनका, सबको दे प्रकाश रे अंधकार सब जन जन का, महिमा इनकी न्यारी। ତାପରେ ଇଟା ସବୁ ସରିଗଲା, ଆଉ ମୁଇଁ ପରସାଦ୍ ଟିକେ ଧରଲି ଆଉ ସାଙ୍ଗେ ସାଙ୍ଗେ ଫେର୍ ଘରକେ ପଲେଇ ଆସ୍ଲି। ଆଉ ଘରକେ ଆସ୍ଲା ବେଲେ ପୁରା 2 ବାଜି ଯାଇଥିଲାନ, 2 ବାଜି ଯାଇଥିଲାନ, ମୁଇଁ ଖାଇ ନାଇଁ ଥାଇ। ତ ସମକୁ ଖାଇବାର୍କେ ଦେଇ ସାରିଥିଲି, ଖାଲି ମୋର୍ ଏକ୍ଲା ଖାଇବାର୍ ବାକି ଥିଲା। ତ ପଲେଇ ଆସ୍ଲି, ତାପରେ ମୁଇଁ ଖାନା ପିନା କଲି। ଆଉ ଆସ୍ଲା ବେଲେ ମୋର୍ ମୋବାଇଲ୍ ପୁରା ମାନେ ବନ୍ଦ ହେଇଯାଉଥିଲା, କେନ୍ତା ହେଲା ଯେ। ତ ଭିଡିଓ ମୁଇଁ ଆଉ ବାକିଟା କିଛି ନାଇଁ କରିନ। ଘରକେ ଆସ୍ଲା ପରେ ପଲେଇ ଆସ୍ଲି ଆଉ ଖାଇଲି ପିଇଲି ଶୁଇଲି। ତାପରେ ଆଉ ଖାଇ ପିଇକିରି ଶୁଇକିରି ଉଠଲି ଆଉ ତାପରେ ଏଇଟା ଫେର୍ କାଣା କାଣା କରୁଛେଁ ଯେ ଆପଣମାନେ ଦେଖୁନ୍। ଧର ତ, ଏଇଟା ଧରି ତ ଏନ୍ତା କରି। ଧରିଥିମି ଖାଲି। କିଛି ନାଇଁ କର। ଇଟା ଦେଖୁନ୍, ମୁଇଁ ଆମକେ ସିଝେଇକି ରଖିଥିଲି, ଆଉ ଇହାଦେ ଇଟା ବନା ହଉଛି ଆମ୍ ପାଏନ୍। ପୁରା ମସ୍ତ ପିଇମା ଗ୍ଲାସେ ଲେଖା। ତ ଇଟା ହେଥିଲାଗି ବନେଇ ଦଉଛେ, ଆଉ ଇଟା ସଭେ ପିଇମୁ। ଆଉ ଇଟା ଏତ୍କି ଦେଖୁନ୍, ଇଟା ଗ୍ରାଇଣ୍ଡିଙ୍ଗ କଲାଟା ଇଟା ଏତ୍କି ଅଛେ ଖାଲି। ଆଉ ଇଟା ଅଧାକେ ମିଶେଇଛେ। ଖଟା ଆମ୍ ହେଲା ତ ବେଶୀ ଚିନି ଲାଗ୍ସି, ଆଉ ଯେତ୍କି ଦରକାର ହେତ୍କି ବତରେ ପାଏନ୍ କରବେ। ତ ଇଟା ମୁଇଁ ରଖିଦେଇଛେ ଫେର୍ କେତେବେଲେ ଗୁଲବାର୍ ଲାଗି ବୋଲି। ଆଉ ଇଟା ଇହାଦେ ତିନ୍ ଚାର୍ ଗ୍ଲାସ୍ ପିଇମୁ ଆମେ, ତାପରେ ତାର୍ ବାପା ଘରର୍ ଲାଗି ଥିବା। ତ ଇଟା ମୁଇଁ ଚିନି ଦେଇଛେ, ହେଥିଲାଗି ବୋଲି ମିଲେଇ ଦଉଛେ। ପୁରା ମସ୍ତ ହେଇଛେ ଆମର୍ ଆମ୍ ପାଏନ୍। ଆଉ ଇଥିର୍ ମୁଇଁ ରେସିପିଟା ତ ପୁରା ବହୁତ ଆଗରୁ ଦେଇଛେ, ଆପଣମାନେ ଯାଇକିରି ଦେଖିପାରବେ ସେଟା, କେନ୍ତା କରି ମୁଇଁ ଆମ୍ ପାଏନ୍ ବନାସି ଯେ। ବାକି ଆଜକା ମୁଇଁ ନାଇଁ ଦେଇନ। ତ ଇହାଦେ ଟାଇମ୍ ହେଇଛେ 5:30, ଆଉ ପୁରା ଦେଖୁନ୍ କେନ୍ତା କରିଦେଲାନ ବାଦଲ, ପୁରା ସେଟା ଘୁଟି ଘୁଟି ଆନଲାନ, ଅନ୍ଧରିଆ କରିଦେଲାନ। ଆଉ ମୁଇଁ ହେଟା ଶୁଇଥିଲି, ଶୁଇକିରି ଉଠଲି, ଆମ୍ ପାଏନ୍ ଟିକେ ବନାଲି। ଆଉ ତାର୍ ପରେ ଇହାଦେ ଇଟା ବାହାର ଆଡ଼େ ବାହାରଲି ବେଲେ ପୁରା ଅନ୍ଧାର କରିଦେଇଛେ। ପୁରା ଦେଖୁନ୍ କେନ୍ତା କଲାନ ଯେ। ଏଇ, କେତେବେଲେ ଆଇଲୁ? କେତେବେଲେ ଆଇଲୁ? ହେଁ? ଇହାଦେ ଆଇଲୁ? ଆଉ ଯାତ୍ରା ଦେଖି ଯାଇଛୁ, କେନ୍ତା ବର୍ଷା ହେଲାନ ଯେ, କେନ୍ତା ଦେଖି ଯିବୁ ସେ? ହଏ, ବର୍ଷା ହଉଛେ, କେନ୍ତା ଦେଖି ଯିବୁ? ଇ ତ ଫୁଲ ଏ, ଫୁଲ। ହେ ତାର୍ ସାଙ୍ଗେ କିଏ କଥା ହଉଛେ, ତୋର୍ ସାଙ୍ଗେ କଥା ହଉଛେ, କହ। କେନ୍ତା କରି ଦେଖି ଯିବୁ? ହେ ଦେଖ, କେନ୍ତା ବିଜଲି ମାରଲାନ ଫେର୍। କେନ୍ତା କରି ଯାତ୍ରା ଦେଖି ଯିବୁ? କେନ୍ତା କରି ଯାତ୍ରା ଦେଖି ଯିବୁ ବେଡ଼ା? ଦେଖ ରେ। କେନ୍ତା କରି ଯାତ୍ରା ଦେଖି ଯିବୁ? ବର୍ଷା ହେଲାନ ଯେ। ହେ ଦେଖ, କେନ୍ତା ମେଘ ଘିଡ଼ଘିଡ଼ାଲାନ। ମେଘ ଘିଡ଼ଘିଡ଼ାଲାନ, କେନ୍ତା କରବୁ? ହେ ତ ବେଡ଼ା କୁନ୍ଦା ହେ, ତୋର୍ ପୁଅ ଜାନେ ନି କିଛି। କୁନ୍ଦା ଆଉ କଥା କହି ନି ଜାନେ ନା ଗା। ଇତାର୍ ସାଙ୍ଗେ ଆମେ ନାଇଁ କଥା ହେବାର୍ ଗୋ, ଇତାର୍ ସାଙ୍ଗେ କଥା ହଉଛୁଁ। ଇ ବି ତୁମ୍ ପଡ଼ି ଦଉଛି। ନାଇଁ କଥା ବୋଲେ ଭାగ్ ଆମର୍ ଘରୁ, ପଲା। କାଇଁ ଆଇଛୁ ଆମର୍ ଘରକେ ଯେ? ପଲା। ହଁ, ବଡ଼େ ଜାନବାର୍ ହେଇଛେ, ବାନ୍ଧିକି ରଖିଦେ, ମୁଇଁ ଜାନବୁ ନା ଆମର୍ ଫୁଲ୍ ଛିଡ଼ାଲେ। କେନ୍ତା? ତ ଦେଖୁନ୍, ଇଟା ରନ୍ଧା ଘରର୍ ବାଟ୍କେ କେନ୍ତା ପାଏନ୍ ପୁରା ପଲେଇ ଆଇସି ଛିଟା। ଆଉ ଆମେ ହେଟା ବାହାରେ ବସିଥିଲୁ, ସଡନ୍ ଆସିଗଲା ବର୍ଷା। ଆଉ ଯାତ୍ରା ହଉଛେ ଆମର୍ ଇ ଗାଁ ପାଖେ, ବେଲେ ସେ ଯାତ୍ରା ଦେଖି ଯିବାର୍ ଲାଗି ମାନେ ଆଇସନ୍। ବେଲେ ହେଟା ମୁଇଁ ବସିଥିଲି ବାଟେ, ବେଲେ ଭିଡିଓ ଟିକେ କରିଦେସି ବୋଲି। ଆଉ ଏଟା ତାପରେ ଆସୁନ୍ ଆସୁନ୍ ରନ୍ଧା ଘରକେ ପାଏନ୍ ଛିଚା ପୁରା ପଲେଇ ଆସ୍ଲା। ତ ଏଟା ଦେଖୁନ୍, ରାତିର ରନ୍ଧା ବଢ଼ା ସରିଗଲାନ, ଅଣ୍ଡା ଭୁଜିଆ ଟିକେ ବନାବାର ଅଛେ, ତ ଏଟା ବନଉଛେଁ ମୁଇଁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭିଡିଓ ଯଦି ବି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନାଇଁ ଭୁଲବେ। ତ ଠିକ୍ ଅଛେ, ରହୁଛେଁ।